ବର୍ତ୍ତମାନ ଆମେ 89 ନମ୍ବର କ୍ୱେଶ୍ଚିନ୍ କର୍ମା। 89 କାଣା ହଉଛେ? After spending 30% of the money he took for shopping, Hari is left with Rs 2100. How much money he had taken for shopping? ତ କାଣା କହିଛେ, ହରି ବୋଲି ପିଲା ଥିଲା, ସେ ଯେତେ ପଇସା ନେଇଥିଲା ସପିଂ କରବାର୍ ଲାଗି, ଯେତେବେଲେ ସେ 30% ସେ ତାର୍ ଖର୍ଚ୍ଚ କଲା ପରେ ତାର୍ ପାଖେ କେତେ ଟଙ୍କା ବଚଲା ବୋଲଛେ? 2100 ବଚଲା ବୋଲଛେ। ତ ସେ କେତେ ଟଙ୍କା ସପିଂ କରବାର୍ ଲାଗି ନେଇଥିଲେ? ତ 30% ସରାଲା ପରେ ବୋଲେ 100%ରୁ 30% ସରାଲା ପରେ ବୋଲେ କେତେ ପରସେଣ୍ଟ ବଚଲା? 100ରୁ ଆମେ ଯଦି 30% ସରାଲା, ତ କେତେ ବଚଲା? 70%। ତ 70% ବଚଲା। ତ 70%ର ତାର ଅର୍ଥ କେତେ ଦେଇଛେ ଆମକେ? 2100। ବୋଲେ 1% କେତେ ହେବା ତାର ଅର୍ଥ ହେଲା, 1% କେତେ ହେବା? 1% ବୋଲେ ହେବା 2100କେ 2100, ଏ 70ଟା ଗୁଣନ ଅଛେ, ହରଣ ହେବା। ତାପରେ ଆମକେ କାଣା କହିଛେ? ଆମକେ 100% ତାର ଅର୍ଥ ବୋଲେ କେତେ ଟଙ୍କା ସପିଂ କରୁଛେ ବୋଲେ କାଣା, 100% ବୋଲେ କାଣା ସେ 100%, ଏତ୍କି ଟଙ୍କା। ତ 100%ର ଆମେ ବାହାର କର୍ମା, ତ 100 ଗୁଣନ କର୍ମା, ହେଲା। ତ କାଟା ଛାଟା କର୍ମା, ଗୋଟେ ଜିରୋ ଗୋଟେ ଜିରୋ କଟିଗଲା, 7 ତିରି 21 ହେଲା, 7 ତିରି 21। ତ 3 ଏକେ 3 ହେଲା, 3 ଏକେ 3, 2100ରୁ 70, ଗୋଟେ ଜିରୋ ଗୋଟେ ଗଲା, ବୋଲେ ଆମର ହେଇଯିବା 3000 ହେଇଯିବା ଆମର ରାଇଟ୍ ଆନ୍ସର୍। କେତେ ହେଇଯିବା? 3000 ଆମର ରାଇଟ୍ ଆନ୍ସର୍ ହେଇଯିବା। ଦେଖ, 3000 ଅଛେ କି ନି ଯେ ଅପସନ୍‌ରେ? ଅପସନ୍ ନମ୍ବର ହେଇଗଲା ବି ହେଲା ଆମର ରାଇଟ୍ ଆନ୍ସର୍। ଓକେ।